Guys, good morning. ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ତ ଆମେ ଆଜି ୱେଡିଂ ସୁଟ୍‌ରେ ଆଇଛୁଁ। ଆରୁ ବିହାଟା ଦିନ ବେଲି ବିହା ଏ। ମୁଇଁ ଦେଖ, କ୍ୟାମେରା ସେଟ୍ କରି ସାରିଲିନ, Z6 II। ଇଆଡ଼େ ଅଛେ ଭିଡିଓ କ୍ୟାମେରାଟି, ଯେନ୍ଟା କି PV100, ଆପଣମାନେ ଦେଖୁନ୍। ତ ଇଟା ଟ୍ରେଡିସନାଲ ବିହାଘର ସୁଟିଂ ଆଏ, ଟୁକେଲ ବିହାଘର ସୁଟିଂ ଆଏ। ଆଉ ଇ ବିହାଟା ଟ୍ରେଡିସନାଲ ହିସାବେ ଅଛେ, ଶସ୍ତା, ସୁନ୍ଦର, ମଜବୁତ ଆଉ ବଢ଼ିଆ ସେ କାମ ବି ହଉଛେ ନର୍ମାଲ ହିସାବେ। ଆଉ ଇତାର ବଜେଟ୍ ହଉଛେ 25,000 ଟଙ୍କା। 25,000 ଟଙ୍କାରେ ଇ ବୁକିଂଟା କରାହେଇଛେ, ପୁରାପୁରି ଫୁଲ୍ ଟ୍ରେଡିସନାଲ। ଇଟା ହଉଛେ Z6 II camera. ଆଉ ଇ କ୍ୟାମେରାର ଦାମ ହଉଛେ 2.5 ଲାଖ, ମାନେ 1.5 ଲାଖ, 2 ଲାଖ ପାଖାପାଖି ଏ କ୍ୟାମେରାର ଦାମ, ବୁଝଲେ କି ନି? ତ ଏତେ ମେହେଙ୍ଗା କ୍ୟାମେରାରେ ବି ଆପଣମାନକୁ ମାନେ ଟ୍ରେଡିସନାଲ ନର୍ମାଲ ଭିଡିଓଟା ଶସ୍ତା, ସୁନ୍ଦର, ମଜବୁତ ଯେନ୍ଟା କହେସନ୍, ହେ ହିସାବେ କରିକିରି ହାଇ କ୍ୱାଲିଟି କ୍ୟାମେରାରେ ସୁଟ୍ କରିକିରି ଦିଆ ହଉଛେ। ତ ଦର୍ଶକ ବନ୍ଧୁ, ଆପଣମାନେ ସୁନିଶ୍ଚିତ ଭାବରେ ଆମର୍ କାମକେ ପସନ୍ଦ କରୁଥିବେ। ଆମର୍ ଭିଡିଓଗ୍ରାଫି, ଆମର୍ ଟୋଟାଲ ଜିନିଷକେ ଆପଣମାନେ ଦେଖୁନ୍ ଆରୁ ଇ ଜିନିଷ୍ ମାନେ ଦେଖୁନ୍, ଇ ଜିନିଷ୍ ମାନେ ଆପଣଙ୍କର ବିହାରେ ବ୍ୟବହାର ହେବା। ଆପଣଙ୍କର ବଜେଟ୍ ଅନୁଯାୟୀ, ଫେର୍ ବି ଆପଣ ବଜେଟ୍ ବହୁତ କମ୍ କହେସନ୍, ଫେର୍ ବି ଆମର୍ ହାଇ କ୍ୱାଲିଟିର କ୍ୟାମେରା ନେଇକରି ଆପଣଙ୍କର ଶସ୍ତା ବଜେଟ୍‌ରେ ବି ଆମେ କାମ କରିକିରି ଦେବାର୍‌କେ ସବୁବେଲେ ଚେଷ୍ଟା କରସୁଁ। ତ ଆପଣମାନେ ଟିକେ ବୁଝବାର୍‌କେ ଚେଷ୍ଟା କରୁନ୍। ଆଉ ଆପଣମାନେ ବୁକିଂ ଦଉଛନ୍ ସତ୍ ଏ, କିନ୍ତୁ ବୁକିଂକେ ବି ବୁଝବାର୍ କଥା ଅଛେ ଯେ ସେମାନେ କେନ୍ ଜିନିଷ୍ ନେଇକରି ଆନୁଛନ୍, କାଁ କାଁ ସାମାନ ନେଇକରି ଆଉଛନ୍, ସେ ଜିନିଷ୍‌କେ ପ୍ରତି ଧ୍ୟାନ ଦଉନ୍। ଆଉ ଆପଣମାନେ ଆପଣଙ୍କର ବିହା କାର୍ଯ୍ୟକ୍ରମକେ ଆମକୁ କରବାର୍‌କେ ସୁଯୋଗ ଦଉନ୍ ଯେ ଆପଣଙ୍କର ଯେନ୍ ମେମୋରିଟା ଅଛେ, ପୁରୁଣା ସୃଷ୍ଟିଟା ଅଛେ, ସେ ନେକ୍ସଟ ଜେନେରେସନଟା ଜାନି ପାରବା, ଆପଣଙ୍କର ବିହା କେନ୍ତା ହେଇଛେ, ଆପଣଙ୍କର ବିଧି ବିଧାନ କେନ୍ତା ହେସି, ସେ ଜିନିଷ୍‌କେ ଆପଣଙ୍କର ଯେନ୍ ନେକ୍ସଟ ଜେନେରେସନ୍ ଛୁଆ ଜନମ୍ ହେବା, ସେ ଛୁଆମାନଙ୍କର ସମୟରେ ସେମାନେ ଜାନବେ ଯେ ଆମର୍ ମା ବାପାମାନେ ଏନ୍ତା ବିହା ହେଇଥିଲେ, ସେତେବେଲେ ଆମର୍ ପରମ୍ପରା ସଂସ୍କୃତିଟା ଏନ୍ତା ଥିଲା ବୋଲିକରି ସେମାନେ ବୁଝବେ। ଆଉ ତାକର୍ ଜେନେରେସନ୍‌ଟା କେତେ ବଦଲିଥିବା ଯେ ଦେଖମା। ଦେଖୁନ୍, ବର୍ତ୍ତମାନ ତ ଆମର୍ ଜେନେରେସନ୍ ଯେ ବିହାର କେତେ ଚେଞ୍ଜ ହେତେଲ୍ ହେତେଲ୍ ଗଲାନ। ତ ସେଥିର୍ ଲାଗି ଆପଣମାନେ ବି ସଚେତନ ହଉନ୍ ଆଉ ଧ୍ୟାନ ଦଉନ୍ ଯେ ଆମର୍ ଫଟୋ ଭିଡିଓ ପ୍ରତି ଆଉ ଅବହେଳା ନାଇଁ କରୁନ୍। ଆପଣଙ୍କୁ ଯେନ୍ ଜିନିଷ୍ ଦରକାର ପଡ଼୍ସି, ସେ ଜିନିଷ୍‌କେ ଆପଣମାନଙ୍କୁ ଦେବାର୍‌କେ ପଡ଼୍ସି। ଦେଖୁନ୍, ଫଟୋର୍ ଲାଗି ଲାଇଟ୍ ବି ଲାଗ୍ସି, ବ୍ୟାଟେରୀ ଦେଖ, ଏଟା ଚାର୍ଜ ବସା ହେଇଛେ, କେତେ ସାମାନ ନେବାର୍‌କେ ପଡ଼ୁଛେ। ତ ସବୁ ଜିନିଷ୍‌କେ ପରୀକ୍ଷା କରିକିରି, ନିରୀକ୍ଷା କରିକିରି ଜିନିଷ୍ ମାନକେ ଆଗକେ ବଢ଼ବେ ଆଉ ସଡନଲି ଜଣେକେ କିଛି ନାଇଁ କହେବେ। ତ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା ମୋର୍ ମିନି ବ୍ଲଗ୍‌ଟା। ଆଉ ସୁନିଶ୍ଚିତ ଭାବରେ ଆପଣଙ୍କର ବିହା କାମ ଯଦି ଅଛେ ବୋଇଲେ ଆମକୁ ମାନଙ୍କୁ କଣ୍ଟାକ୍ଟ କରୁନ୍, ଆପଣମାନେ ପୁରା ଟୋଟାଲ ଡିଟେଲ୍ ଆମକୁ ପଚରି ପାରବେ। ଆପଣଙ୍କର ବଜେଟ୍ ଯେନ୍ତା ହଉଛେ, ସେ ହିସାବେ ଆମେ ଜିନିଷଟେ ଦେଖାବାର୍‌କେ ସବୁବେଲେ ଫୁଲ୍ ଚେଷ୍ଟା କରମୁ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଜୁହାର, ଜୟ ମା ସମଲେଶ୍ୱରୀ। ଆପଣମାନେ ଖୁସିରେ ରହୁନ୍ ଆଉ କାହାକେ ଅବହେଳା ନାଇଁ କରୁନ୍।